ହ୍ୟାଲୋ ଫ୍ରେଣ୍ଡସ୍, ନେକ୍ସଟ ଭିଡିଓରେ ଯେନ୍ତା କି ଦେଖଲେ, ମା ଆଶାପୁରା ଦେବୀଙ୍କର ଦର୍ଶନ କରି କରି ଭୋଗ ଖାଇ କରି ଆମେ ନେକ୍ସଟ ଜାଗା ଯିବାର ଲାଗି ବାହାରି ପଡ଼ିଛୁ। ତ ଆମେ ଟିକେ ଫଲ୍ସ ଯିମୁ ବୋଲି ବାହାରିଥିଲୁ, ବାକି ସେ ଫଲ୍ସଟା ଏବେ ଆଉ ନାଇଁ ଖୁଲବାର୍ ନ। ପାଖେ ଫରେଷ୍ଟ ଅଛେ ବେଲେ ଏନିମଲ୍ସ ମାନେ ପଲେଇ ଆସୁଛନ୍ ବେଲେ ଆଉ ଓପନ ନାଇଁ ହେବାର୍ ନ, କ୍ଲୋଜ ଅଛେ। ତ ମୁଇଁ ଯେନ୍ ଭିଡିଓରେ ଆପଣ ମାନଙ୍କୁ ଦେଖେଇଥିଲି, ନେକ୍ସଟ ଭିଡିଓରେ ପାହାଡ଼ ଉପରେ ଗୁଟେ ସୁନ୍ଦର ମନ୍ଦିରଟେ ଅଛେ, ନେକ୍ସଟ ଭିଡିଓରେ ଦେଖବେ ବୋଲିକରି, ତ ସେ ମନ୍ଦିରକେ ଆମେ ଏବେ ପଲେଇ ଆସିଛୁ। ଆଉ ଏଇଟା ହଉଛେ ଶ୍ରୀ ଚମ୍ପକ ଡାମା ସ୍ୱାମୀ ଟେମ୍ପଲ, ଆଉ ବହୁତ ସୁନ୍ଦର ମନ୍ଦିରଟେ। ଆଉ ଇ ମନ୍ଦିରକେ ନା ଆମେ ଦୁଇପହର ଟାଇମରେ ଆସିଥିନୁ, 2-3 ବଜେ ବେଲେ ମନ୍ଦିରଟା କ୍ଲୋଜ ଥିଲା, ଓପନ ନାଇଁ ଥାଇ ବେଲେ ଦର୍ଶନ ବାହାରୁ ବାହାରୁ କଲୁ ଆଉ ପଲେଇ ଆସିଲୁ। ତଲର ମନ୍ଦିର ତ ଆପଣ ମାନେ ଦେଖଲେ, ତ ଏବେ ଚାଲୁନ୍ ପାହାଡ଼ ଉପରକେ ଚଢମା। ଆଉ ଇନ ସିଢି ଚଢି କରି ଯିବାକେ ପଡବା, ବାକି ଚଢି ହେବା ଛୋଟ ଛୋଟ ସିଢି ମାନେ। ଆଉ ପାହାଡ଼ ଉପରୁ ବହୁତ ସୁନ୍ଦର ଲାଗବା, ପୁରା ବେଙ୍ଗଲୋର ସିଟି ଆପଣ ମାନଙ୍କୁ ଦେଖାମି। ଆପଣ ମାନେ ଖାଲି ଭିଡିଓକେ କଣ୍ଟିନ୍ୟୁ କରିଥାଉନ୍। ଆଉ ଇନ ଆମ ନିନି ଟିକେ ସିଢି ଚଢବାକେ ବୋଲି ଛାଡ଼ି ଦେଇଥିଲି, ସିଢି ଚଢସି ଏନ୍ତା କା ଘରେ। ତ ଚଢବାକେ ବୋଲଥିନୁ ବେଲେ ଇନ ସିଢି ଟିକେ ଟେଢା ମେଢା ଥିଲା, ଆଉ ଇନ ଇଆଡ ସିଆଡ ଜିନିଷ ମାନେ ପଡିଥିଲା, ପତର ମାନେ, ବେଲେ ଉଠିକରି ଖାଲି ଖାଇବାର ବୁଦ୍ଧି କରୁଥିଲା। ଆଉ ଇନର ସିନ୍ ଦେଖୁନ୍ କେତେ ସୁନ୍ଦର ଲାଗୁଥିଲା ଯେ। ଆଉ ବେଙ୍ଗଲୋରରୁ ଯଦି ଇ ଭିଡିଓ କିଏ ଦେଖୁଥିବେ ବେଲେ ଆପଣ ମାନେ ବି ଥରେ ନିଶ୍ଚୟ ଆସୁନ୍। ଆଉ ଇ ମନ୍ଦିର ଆଉ ମା ଆଶାପୁରା ଦେବୀଙ୍କର ମନ୍ଦିର ପାଖେ ପାଖେ ହିଁ ଅଛେ। ବାନରଘାଟା ନ୍ୟାସନାଲ ପାର୍କରେ, ପାର୍କ ପାଖେ ଏକା ଅଛେ ରୋଡରେ। ଆଉ ଟିକେ ଫଲ୍ସ ବି ପାଖେ ଏକା ଅଛେ, ବାକି ଟିକେ ଫଲ୍ସ ନା ଏବେ କ୍ଲୋଜ ହେଇଗଲାନ। ଯେନ୍ ଫରେଷ୍ଟର ଥିଲେ, ସେ ଫରେଷ୍ଟରଟା ଆମକୁ କହିଲେ, ଆମେ ଅଧା ଦୂର ଯାଇକରି ଫିରି ଆସଲୁ। ତ ଇନ ଦୁଇ ବାପ ଝି ପୁରା ଥକି କରି ବସି ପଡିଛନ୍। ଆଉ ଇନ ପୁରା ରେଷ୍ଟ ନେଇ ନେଇ ଆରାମ ସେ ଯିବେ। ଆଉ ଇନର ଭ୍ୟୁ ତ ପୁରା ଜବରଦସ୍ତ ଥିଲା, ଭ୍ୟୁରେ ଆମେ ପୁରା ଏନ୍ଜୟ କରି କରି ଯାଉଥିଲୁ। ଆଉ ଏବେ ଟେମ୍ପଲଟା ବି ଆସିଗଲାନ, ଟିକେ ଦୂର ଜଷ୍ଟ ରହଲା। ତ ଫାଇନାଲି ଦେଖୁନ୍, ଆମେ ପହଞ୍ଚି ଗଲୁ ଟେମ୍ପଲ ନିକେ। ଆଉ ଦେଖୁନ୍, ଇନର ସିନ୍‌ଟା ପୁରା ଏତେ ସୁନ୍ଦର ଲାଗୁଛେ, ପୁରା ବେଙ୍ଗଲୋର ସିଟିଟା ଦିଶୁଛେ। ଆଉ ଇନ ପୁରା ଆସବାର ଲାଗି ମନ ହିଁ ନାଇଁ ଲାଗୁଥେ ଇନୁ। ଆଉ ଆମର ନିନି ତ ବହୁତ ହି ଏନ୍ଜୟ କରୁଥିଲା, ଖେଲୁଥିଲା। ବହୁତ ଜୋର ପବନ ହଉଥିଲା, ମେଘୁଆ ମେଘୁଆ ପାଗ ରଖିଥିଲା, ଆଉ ବହୁତ ଥଣ୍ଡା ଥଣ୍ଡା ପାଗରେ। ତ ଇନ ଆମର ନିନି ନମ ଟିକେ କଲା, ଆଉ ସିଧା ତଲକେ ପଲେଇ ଆସଲୁ ଏଇଟା। ଆଉ ଆମର ନିନି ଖାଲି ଟାଟା କରୁଛେ, ଆଉ ବହୁତ ଟାୟାର୍ଡ ହେଇଯାଇଥିଲୁ ନା। ଟାଟା, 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 ଟାଟା କହିଦେ। ତ ଆମର ମିଷ୍ଟର କହୁଥିଲେ, ଚାଲ ବାନରଘାଟା ବି ବୁଲିକରି ଆସମା ଆଉ ନିନିକେ ଟିକେ ଏନିମଲ୍ସ ମାନେ ବି ଦେଖାମା ବୋଲୁଥିଲେ। ବାକି ଦିନ ସାରା ବୁଲି ବୁଲି ଏତେ ଥକି ଯାଇଥିଲୁ ଯେ ଆଉ ଯିବାର ହାଲତ ହିଁ ନାଇଁ ଥାଇ। ବେଲେ ଆମେ ଇନୁ ବାହାରି ଆସଲୁ, ଆଉ ଆମର ନିନି ଗାଡ଼ିରେ ବହୁତ ହି ମଜା କରୁଥିଲା, ଟାଟା କରୁଥିଲା, ଆବା ଦଉଥିଲା, ବହୁତ ଏନ୍ଜୟ କରୁଥିଲା। ଆଉ ମତେ ମିଷ୍ଟର କହୁଥିଲେ ଇଭିନିଂରେ ଯିମା ରେଷ୍ଟୁରାଣ୍ଟ ବୋଲିକରି, ବାକି ଗଲୁ କି ନାଇଁ ଯାଇ ଯେ ଆଉ ଗୁଟେ ଭ୍ଲଗରେ ଦେଖବେ। ଆପଣ ମାନେ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦଉନ୍। ଇ ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେ, ଆଉ ଗୁଟେ ଭ୍ଲଗରେ ଦେଖବେ। ଆଉ ବର୍ଷା ବି ବହୁତ ହେଲା, ତ ଆମେ କାହିଁ ଗଲୁ, କେନ୍ତା କରି ଡିନର ପାର୍ଟି ସେଲିବ୍ରେଟ କଲୁ ଯେ ନେକ୍ସଟ ଭ୍ଲଗରେ ଦେଖବେ। ତ ଚାଲୁନ୍, ଆଜିର ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେ।